ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ମୁଇଁ ଅନନ୍ତ ଗୋପାଲ। ଦର୍ଶକ ବନ୍ଧୁ, ଗୋଟେ କଥାରେ ଅଛେ, ମୌକା ଦେଖି ଛକା ମାରବ। ସେ ଭଳି ଆଜି ଗୋଟେ ମୌକା ପାଇଛେ ମୁଇଁ, ଯେହେତୁ ଆମର ଯେନ୍ ଯୋଗେନ୍ଦ୍ର ଆଜ୍ଞା, ଆମେ ସନ୍ଧିକୋଲେର ଓଭର ବ୍ରିଜରେ ଭେଟିଛୁଁ, ତ ତାଙ୍କର ଠାରୁ କିଛି ଦୁଇ ପଦ ଗୀତ ଶୁନବାର୍ ଲାଗି ମାନେ ଆମକେ ଆଗ୍ରହ ହେଲା। ତାର ସହିତ ଆମର ଦର୍ଶକ ବନ୍ଧୁମାନକେ ତାଙ୍କର ନାଁ ଶୁନଲେ ତ ବହୁତ ଆଗ୍ରହ ସହିତ ମାନେ ଉତ୍ସାହିତ କରି ତାଙ୍କେ ବହୁତ ସ୍ୱାଗତ ଜଣାସନ୍। ତ ତେବେ ଆସନ୍, ସେଇ ଯୋଗେନ୍ଦ୍ର ଆଜ୍ଞା ସହିତ ଆମେ କିଛି ଦୁଇ ପଦ ଆଲୋଚନା କର୍ମା, ଆଉ ତାଙ୍କର ଠାରୁ କିଛି ଗୀତ ଦୁଇ ପଦ ତାଙ୍କର ମୁହଁରୁ ଶୁଣମା। ଆସନ୍ ଦର୍ଶକ ବନ୍ଧୁ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ତାଙ୍କେ ସାକ୍ଷାତ କର୍ମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଆପଣକେ ସ୍ୱାଗତ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ମାନେ ଇ ଓଭର ବ୍ରିଜରେ ଆଜ୍ଞା। କେନ୍ତା କରି ଆସଲେ ଆଉ କେନ୍ ଉଦ୍ଦେଶ୍ୟରେ ନେଇକରି ଆସିଛନ୍, ସେ କଥା ଟିକେ ଆମର ଦର୍ଶକ ବନ୍ଧୁମାନେ ଦୁଇ ପଦ ଜାଣନ୍ ଆପଣଙ୍କର ବିଷୟରେ। ଆକ୍ଚୁଆଲି ଆଜ୍ଞା ଶୁଣନ୍। ଆଜ୍ଞା। ଆମର ଗୋଟେ ଯେନ୍ ନାଟ୍ୟ ଜଗତରେ ଯେତେ ବି କମେଡି ମାନେ ଅଛନ୍ତି, ସାର୍। ସମସ୍ତେ ଗୋଟେ ନିର୍ଦ୍ଧାରିତ କଲେ ଯେ ଗୋଟେ ମିଟିଂ ବସାଯାଉ। ଆଜ୍ଞା। ଏବେ ଦେଖୁନ୍ ଆଜ୍ଞା, ହିରୋଇନ ମାନେ ମିଟିଂ କଲେ, ଆଜ୍ଞା। ହିରୋ ମାନେ ମିଟିଂ କଲେ, ଆଜ୍ଞା। ସମସ୍ତେ ମିଟିଂ କଲେ, ଆଜ୍ଞା। କିନ୍ତୁ ଆମର ମିଟିଂ ଗୋଟେ ନେଇ ହେଇଥି। ନେଇ ହେଇଥି। ସମସ୍ତେ କହିଲେ ଯେ ଗୋଟେ ମିଟିଂ ଗୋଟେ କରୁ। ଆଜ୍ଞା। ତ ନିର୍ଦ୍ଧାରିତ କରାଗଲା। ତ ଏଇଟା ଓଭର ବ୍ରିଜରେ ଆମ ମିଟିଂ ଚାଲିଛେ ଆଜି। ଆମର ମିଟିଂ ଅଛେ, ଆଜ୍ଞା। ସମସ୍ତେ ଆସିଛନ୍, ଦାଦା ମାନେ ସମସ୍ତେ ଆଇଛନ୍, ଆଜ୍ଞା। ଆର୍ ବହୁତ ଭଲ୍ ଲାଗୁଛେ। ଆଜ୍ଞା। ହଏ, ତ ଏବେ ମିଟିଂ ହେବା। ଆଜ୍ଞା। ବହୁତ ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ତ ଏଇ ମିଟିଂ କେ ଆସିକରି ଆପଣକେ କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। କାହିଁକି ନା ଆଜ୍ଞା, ହେତ୍କି ବର୍ଷ ହେଇଗଲା, ଆମକେ 12-13 ବର୍ଷ ହେଇଗଲା, ଗୋଟେ ମିଟିଂ ବି ନାଇଁ କରିଥି। ଆଜ୍ଞା। ତ ଏଇ ମିଟିଂ ରେ ଆମେ ଉପସ୍ଥିତ ଅଛୁ ମାନେ ଆଜ୍ଞା। ଆମକୁ ବହୁତ ଭଲ୍ ଲାଗୁଛେ। ଆଉ ଭାଇ ମାନେ ବି ଆଉଛନ୍, ଦାଦା ମାନେ ଆଉଛନ୍, ସମସ୍ତେ ଆଉଛନ୍, କମେଡିଆନ ଭାଇ ମାନେ ସମସ୍ତେ। ଆମର ଦର୍ଶକ ବନ୍ଧୁ ମାନକେ ଏଇଟା ଗୋଟେ ତ ମାନେ ଆଗକେ ଆସୁଛେ, ମାନେ ଆଜ୍ଞା। କିଛି ଆଉ କିଛି ଘଣ୍ଟା ଅଛେ। ଅଛି, ଅଛି। ତ ସେ ବିଷୟରେ କିଛି ଦର୍ଶକକେ ଟିକେ ଆପଣ ମାନେ ଅଭିନନ୍ଦନ ଜଣାଲେ ଟିକେ ଭଲ୍ ହେତା। ଆଜ୍ଞା, ତ ମୁଇଁ ଚାହୁଁଛେ 2024ରେ ଯେତେ ଆମେ ଖୁସିରେ ରହିଥିଲୁ, ତ ମୁଇଁ ବି ଚାହୁଁଛେ ସମସ୍ତେ ଯେତେ ବି କମେଡିଆନ ଭାଇ ଅଛନ୍, ସମସ୍ତେ ଅଛନ୍, ଦର୍ଶକ ବନ୍ଧୁ ମାନେ, ଆଜ୍ଞା। 2025ରେ ବି ହେନ୍ତା ଥିଅନ୍। ଆଉ ମୁଇଁ ବି ଭାବୁଛେଁ ଯେ ଏବେ 2024ରେ ଯେନ୍ତା କମେଡି ହେଲା, ତ 2025ରେ ବି ହେନ୍ତା କମେଡି ହଉ, ତ ହେବା, ତ ନୂଆ ପ୍ରକାର କିଛି କରବାକେ ମୁଇଁ ଚେଷ୍ଟା କରୁଛେଁ। ଆଚ୍ଛା, ଆଚ୍ଛା। ତ ଭାଇକେ ବି କହିଛେଁ, ତ ନୂଆ ପ୍ରକାର କିଛି ଗୋଟେ କର୍ମା। ଆଉ ନୂଆ ବହି ଗୋଟେ ବି ଆମର ଯେନ୍ଟା ନାଟ୍ୟରେ ଲେଖିଛନ୍, ଯେନ୍ଟା ଅକ୍ଷୟ ପୂଜାରୀ ଲେଖିଛନ୍, ଆଚ୍ଛା, ଆଜ୍ଞା। ସେଟା ବି କର୍ମୁ ବୋଲିକରି ଆଶା ଅଛେ, ବିଶ୍ୱାସ ଅଛେ। ତ କାଣା ହଉଛେ ଆଗକେ ସେଟା ଆପଣମାନକେ ଜଣାମୁ ଆମେ। ତ ଆମର ଦର୍ଶକ ବନ୍ଧୁ ମାନକେ ମାନେ ନୂଆ କମେଡି ଏବେ ଯେନ୍ କରୁଛନ୍, ଆଜ୍ଞା। ଟିକେ କିଛି ଗୋଟେ ଝଲକ ଦେଇ ଦିଅନ୍ କଳାକାର। ତ ନୂଆ କମେଡି ବେଲେ କାଣା ଆଜ୍ଞା, ଏବେ ଯେନ୍ଟା ଆମର ଆଗେ ଚାଲିଥିଲା, ଯେନ୍ଟା ଆମେ ବୋଇଲେ ସିମ୍ପଲ ଟିକେ କରୁଥିଲୁ, ଏବେ ଗୋଟେ ଯେନ୍ ଆମର କମେଡି ଟିକେ ଅଲଗ ଷ୍ଟାଇଲର ଟିକେ କମେଡି ହଉଛେ। ଆଜ୍ଞା। ବେଲେ ନୂଆ ନୂଆଟା ବେଲେ ସେ ଭାଇ ଆମର ଲିଙ୍ଗ ଭାଇ ଗୋଟେ ଏବେ ଆସଲେ, ନୂଆ କମେଡି ଗୋଟେ ଆଡ୍ କଲେ, ଆଜ୍ଞା। ସେଟା ଫଲୋ ବି କରିଛନ୍, ମୁଇଁ ଜାନିଛେଁ କେନ୍ଟାକେ ଫଲୋ କରିଛନ୍। ତ ଧୀରେ ଧୀରେ प्यार को बढ़ाना है। ହଁ, ହଁ, ହଁ। ତ ଏଇଟା ଗୋଟେ ଆପଣମାନେ ଶୁଣିଛନ୍। हद से हग के गुजर जाना, ସେଟା ଗୋଟେ କମେଡି ଗୋଟେ ଅଛେ, ସେଟା ବି ଭଲ୍, ବହୁତ ବଢିଆ ଲାଗୁଛେ। ବଢିଆ ଲାଗୁଛେ। ବହୁତ ଭଲ୍ ଲାଗୁଛେ। ଆଉ ଗୋଟେ ଯେନ୍ଟା କମେଡି ଅଛେ, ଯେନ୍ଟା କି ମତେ କେନ୍ଟା ବି ତ ବେଲେ ହେତେ ହସା ନାଇଁ ଲାଗେ। ଆଜ୍ଞା। ଯେନ୍ଟା ଭାଇ ଗେଡା ଘିଚ୍, ଗେଡା ଘିଚ୍ ବୋଲିକରି କହେସି, ହଁ। ଯେନ୍ଟା ମାର୍ ହେସି ମତେ, ସେଟା ବହୁତ, ବହୁତ ହସା ଲାଗ୍ସି ମତେ। ଆଜ୍ଞା, ଆଜ୍ଞା, ଆଜ୍ଞା। ସେଟା ଟିକେ ଯୋଉ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ ଆଉ। ତ ସେଟା ସେନାପତି ଯେତେବେଲେ ନଉଥିସି, ଆଜ୍ଞା। ହିରୋଇନକେ ଘିଚିକରି ନଉଥିସି, ସେତେବେଲେ ଅଛେ, "ଗେଡା ଘିଚ୍ ଗା ସଡୁ, ଘିଚ୍ ଗା ଭାଟୋ, ଘିଚ୍ ଆଡ଼େ ଛି, ଆଡ଼େ ଜଲଦି ଆନ୍ ଗା, ଜଲଦି ଆନ୍, ଘିଚ୍ ଆଡ଼େ।" ସେ ବେଲେ ବରଷସି ମତେ ଗୁଟେ ଗେଡା, ସେଟା ବେଲେ, "ଶଲା ତୁଇ ମକେ ଭାଟୋ ଶଲା ବୋଲୁଛୁ, ଆର୍ ଗୁଟେ ଗେଡା ଦେସି ଯେ" ବୋଲସି ସେଟା। ଆଚ୍ଛା। ସେଟା ଗୁଟେ ବହୁତ ହସା ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା। ଆଜ୍ଞା। ଯେହେତୁ ନୂଆ କମେଡିର କଥା କିଛି ଆମର ଦର୍ଶକ ବନ୍ଧୁ ମାନେ ଜାଣି ପାରଲେ, ତ ଗୀତ ଗୁତା ଟିକେ ଅଛେ। ତ ଏବେ ଗୁଟେ ଯେନ୍ଟା ଭାଇରାଲ ଚାଲିଛେ, ଆଜ୍ଞା। ତ ଆମର ମୁସ୍କାନର ଗୁଟେ ଭାଇରାଲ ଚାଲିଛେ, ଆଚ୍ଛା। ଯେନ୍ଟା ମୋହରା। ହଁ, ହଁ, ହଁ। ବହୁତ ଭାଇରାଲ ଚାଲିଛେ। ଆଜ୍ଞା। ଯେନ୍ଟା କି ଅଡିଏନ୍ସ ଆଗଲୁନ୍ ଆମେ ଯେନ୍ ଗାଁକେ ନି ପହଞ୍ଚବା ପୂର୍ବରୁ, ଆଜ୍ଞା। ସେମାନେ ଆଉସନ୍ କି କେନ୍ତା, ତ ସେ ମୁସ୍କାନ ଆଉସନ୍ କି କେନ୍ତା। ହଁ। ଆଘ ପଚରୁଛନ୍ ମୁସ୍କାନକେ ଯେ ମୋହରା ଗାନା ଟିକେ ଗାବ ବୋଲିକରି। ହଁ। ତ ଇମ୍ପୋର୍ଟାନ୍ସ ସେଟା ଦଉଛନ୍। ଓହୋ ହୋ ହୋ। ସମସ୍ତଙ୍କୁ ଇମ୍ପୋର୍ଟାନ୍ସ ଦଉଛନ୍, କିନ୍ତୁ ସଙ୍ଗ ଭିତରେ ତ ଆମର ମୁସ୍କାନ ଛଡ଼ା ଗାନା ତ ହେତ୍କି କିଏ ଗାଇ ନାଇଁ ପାରବାର୍। ତ ତାଙ୍କର ଯେନ୍ ସ୍କେଲ୍ ଅଛେ, ସେଟା ବହୁତ ବଢ଼ିଆ ଲାଗୁଛେ। ଆର୍ ସେଥିର୍ ଲାଗି ଅଡିଏନ୍ସ ସେମାନକେ ପସନ୍ଦ କରୁଛନ୍। ତ ମହରା ନିହାତି ସେମାନେ ଗାଏସନ୍। ଆର୍ ଯେନ୍ ଦିନେ ନାଇଁ ଗାଏବେ ନା, ସେଦିନେ ବେଶୀ ଗାଲି ଖାଏବେ। ଗାଲି ଖାଏବେ ଆର୍ ଦର୍ଶକ ବି ଟିକେ ନାରାଜ ହେବେ। ନାରାଜ ହେବେ। ଦୁଃଖ କରବେ। ଟିକେ ସେ ମହରା ଟିକେ ଯୋଉ ହେନ୍ତାଲେ ଆଉ। ଠିକ୍ ଅଛେ ଆଜ୍ଞା। ଆଜ୍ଞା। ଭଲ୍ ଯଦି ପାଉଛୁ ମତେ ଭଲ୍ ପାଉଥିବୁ ରେ, ଭଲ୍ ଯଦି ପାଇଛୁ ମତେ ଭଲ୍ ପାଉଥିବୁ ରେ, ମୋର୍ କସମ୍ ଖାଇଛୁ ମତେ ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେବି ହେତ୍କେ ଜାନିଥିବୁ। ଦୁଇ ଦିନିଆ ପିରିତି କରି ହାତ୍ ନେଇ ଛାଡ଼ି ଦେବୁ, ମୋର୍ ସପନ୍ତି ଜୀବନ୍ତି ରହିଛି ରହିଥିବୁ। ମହରା, ମହରା ରେ, ଖାଇଦେବି ହେତ୍କେ ଜାନିଥିବୁ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଯେହେତୁ ଆଉ ଗୋଟେ ଗୀତ ଅଛେ, ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ଭଲ ଲାଗତା। ଠିକ୍ ଅଛେ, ଆଉ ଗୋଟେ ଅଛେ ଆଜ୍ଞା। ଆଜ୍ଞା। ଯେନ୍ଟା କି ମୁଇଁ ଗାଇବି ଗାଇବି ବୋଲିକରି ଗାଇ ବି ନାଇଁ ପାରବାର୍। ଆଜ୍ଞା। ଆକ୍ଚୁଆଲି ଆପଣମାନକେ ମୁଇଁ ଶୁଣାବାକେ ଚାହୁଁଛେ। ଆଜ୍ଞା, ଆଜ୍ଞା। ତ ଶୁଣନ୍ ଆଜ୍ଞା। ଆଜ୍ଞା। I miss you ରେ ସଜନୀ, ମିସ୍ କରୁଛେ କେତେ। I love you ରେ ସଜନୀ, ଭଲ୍ ପାଉଛେ କେତେ। I miss you ରେ ସଜନୀ, ମିସ୍ କରୁଛେ ତତେ। I love you ରେ ସଜନୀ, ଭଲ୍ ପାଉଛେ କେତେ। ତୋର୍ ଚେହେରା ଦିୱାନା କରି ଦେଲା ମତେ। Believe me, you heart love କରୁଛେ ତତେ। Believe me, you heart love କରୁଛେ ତତେ। ଦିଲ୍ ମୁଇଁ ଦେଇଛେ ତତେ, ସପନ ଦେଖୁଛେ କେତେ। ଦିଲ୍ ମୁଇଁ ଦେଇଛେ ତତେ ରେ, ସପନ ଦେଖୁଛେ କେତେ। ତୋର୍ କଥା ଭାବି ଭାବି ତଡ଼ପୁଛେ ମୁଇଁ କେତେ। Believe me, you heart love କରୁଛେ ତତେ। Believe me, you heart love କରୁଛେ ତତେ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ତ ବହୁତ ଧନ୍ୟବାଦ। ଆଉ ଗୋଟେ କଥା ଆଜ୍ଞା, ମୁଇଁ କହିବି ଆପଣକେ, ଆପଣ ତ ଏଇ ଯମୁନା ବାହାଲ ନାଟକରେ ଆପଣ ଏବେ ଅଭିନୟ ବର୍ତ୍ତମାନ କରୁଛନ୍। ଆଜ୍ଞା। ଆପଣକେ ସମସ୍ତେ ଦର୍ଶକ ବି ଜାଣିଛନ୍। ଆଜ୍ଞା। ତ ଏଇ ଯମୁନା ବାହାଲ ନାଟକ ଛଡ଼ା, ଆଜ୍ଞା, ଆଉ କେନ୍ ନାଟରେ ଆପଣ ଅଭିନୟ କରବାର୍ ଲାଗି ଆପଣକେ ଟିକେ ସୁଯୋଗ ମିଲିଛେ ବେଲେ ସେ କଥା କିଛି ଆମର ଦର୍ଶକ ବନ୍ଧୁମାନଙ୍କୁ। ଦେଖୁନ୍ ଆଜ୍ଞା, ଆମର ଯମୁନା ବାହାଲ ନାଟ୍ୟ ଅନୁଷ୍ଠାନ, ଆଜ୍ଞା, ଯେବେ ଠାରୁ ମୁଇଁ 2012 ଠାରୁ, ଆଜ୍ଞା, ଯେତେବେଲେ କଲା ଦେଖେଇ ଆଇସେଁ, ସେବେ ଠାରୁ ମୁଇଁ ଅନୁଷ୍ଠାନରେ ଅଛେ। ଆଉ ଦାଦା ମାନେ ବି ମତେ ଫୋନ୍ କରିକି କହିଛନ୍ ଯେ ଦାଦା, ଆମର ତି ନାଟରେ ଆସବ କେ କାଣା ବୋଲିକରି। ତ ମୁଇଁ କହିଛେଁ, ସେ ଟାଇମରେ ମୋର ଆକ୍ଚୁଆଲି କଲ୍ ଏକା ଅଛେ ଦା। ଆଜ୍ଞା। ସେ ଟାଇମରେ ଏକା ଯାଇ ନାଇଁ ପାରବାର୍। ଆଜ୍ଞା। ତ ହେନ୍ତା ନାଇଁ ଯିବାର୍। ଆକ୍ଚୁଆଲି ମହାଜନ ପଦରରେ ମୁଇଁ ଯାଇଥିଲି ଦେଖବାର୍ ଲାଗି। ଆଜ୍ଞା, ଆଜ୍ଞା। ଯେନ୍ଟା ଆମର୍ ଗାଁ ପାଖେ, କୁମାରୀ ପାଖେ ହେଲା। ହେଇଥିଲା। ତ ଯାଇଥିଲି, ତ ଚନ୍ଦ୍ର ଦାଦା ମତେ ଫୋର୍ସ କରିଥିଲେ ଯେ ସମଧି ଟିକେ ବାହାର ହ ବୋଲିକରି କହୁଥିଲେ। ଆଜ୍ଞା। ତ ଲିଙ୍ଗ ମୁଇଁ ବି ସେଟା ବାହାରିଥିଲୁ। ଆଜ୍ଞା। ଆଉ ଗୁଟେ ଦିନ ବି ମୁଇଁ ଯାଇଥିଲି ମହାଜନ ପଦର। ଆଜ୍ଞା। ଆସିଲା ମୁଇଁ ଯାଇଥିଲି। ସେଟା ମୁଇଁ ଗୋଟେ ଏକଲା ଏକା ଜଣେ ସେ ଦାଦା ସାଙ୍ଗେ ମୁଇଁ କମେଡି କରିଥିଲି, ବିଜୟ ଦାସ ସାଙ୍ଗେ କରିଥିଲି। ଆଜ୍ଞା। ସେଟା ତ ଲୋକମାନେ ପଚରାସନ୍ ଯେ ଦାଦା, ତମେ ମହାଜନ ପଦର କେ ଗଲ ନା କେଁ? ନାଇଁ ଦାଦା, ମୁଇଁ ଆକ୍ଚୁଆଲି ଯାଇଥିଲି, ଦେଖବାର୍ ଲାଗି ଯାଇଥିଲି। ତ ଚନ୍ଦ୍ର ସମଧିଟା ମତେ ଫୋର୍ସ କଲା କେ ମୁଇଁ ବାହାରି ଦେଲି। ତ ଚନ୍ଦ୍ର ହଉଛନ୍ ମୋର ବହୁତ ଖାସ୍ ଲୋକେ, ସମସ୍ତ ଲୋକ ଖାସ୍ ଲୋକେ। ଆଜ୍ଞା। ତ ସେ ମନକର କଥା କେ ମୁଇଁ ମନା କରି ନାଇଁ ପାରି, ହଁ। ତ ବାହାରି ଦେଲି ସେଟା। ତ ଆଉ ଗୋଟେ କଥା, ଇ ଆପଣ ଯେନ୍ ଯମୁନା ବାହାଲ ନାଟ ତ କରୁଛନ୍ ଆଜ୍ଞା, ଆଜ୍ଞା। ତାର ବାହାରେ, ଆଜ୍ଞା, ଆପଣ କେନ୍ ମାନେ ଏବେ ବର୍ତ୍ତମାନ ବ୍ୟାଣ୍ଡ, ଆଜ୍ଞା, ମାନେ ସିଙ୍ଗିଂ କରବା, ଆଜ୍ଞା, ଲାଗି ଆପଣ ସିଙ୍ଗିଂ କରସନ୍ କି ନି, ସେ କଥା କିଛି ଆମର ଦର୍ଶକ ବନ୍ଧୁ ମାନେ ଜାଣନ୍। ଆକ୍ଚୁଆଲି ମୁଇଁ ସିଙ୍ଗିଂ କରସି, ଆଜ୍ଞା। ତ ବାଇ ଚାନ୍ସ ଆକ୍ଚୁଆଲି ମୋକେ ନାଟରେ ଏକା ଆଜ୍ଞା ଫୁରସତ ନାଇଁ ନା। ଆଜ୍ଞା। ତ ସିଙ୍ଗିଂ କରବା ଲାଗି ମୁଇଁ ଯେନ୍ଟା ଫରଙ୍ଗ ଗାଁରେ ଆମର ସୁର ବୋଲି ଗୋଟେ ପିଲା ଅଛେ, ମୋର୍ ମାମୁର୍ ପିଲା ଗୋଟେ ଅଛେ। ଆଜ୍ଞା। ତ ଇ ବର୍ଷ ସବୁ ଆଣିଛନ୍, ତ ସେଥି ମୁଇଁ ଗାଇବି ବୋଲିକରି ମୁଇଁ କହିଛେଁ, ସେମାନେ ବି ହଁ କରିଛନ୍। ତ ଇ ବର୍ଷ କେନ୍ତା ହଉଛେ ସେଟା ମୁଇଁ କହି ନାଇଁ ପାରେ। ତ ଏବେ ତ କିଛି ନାଇଁ କହେବାର୍ ତା। ଆଜ୍ଞା। ତ ଗାଇବ ବୋଲିକରି ମତେ କହିଛନ୍। ଆଜ୍ଞା, ଆଜ୍ଞା। ତ ମୋର୍ ବି ଇଚ୍ଛା ଅଛେ ଆଜ୍ଞା ଯେ ମୁଇଁ ଗୋଟେ ବଜାରେ ଯାଏତି, ଗାଏତି, ମେଲୋଡି ଫେଲୋଡି କରତି, ମୋର୍ ଗୋଟେ ବି ଇଚ୍ଛା ଅଛେ। କିନ୍ତୁ ଆଜ୍ଞା, ଘରର୍ ପ୍ରୋବ୍ଲେମ୍ ଦେଖିକରି, ସମସ୍ତଙ୍କେ ଦେଖିକରି ମୁଇଁ ଟିକେ ଯାଇ ନାଇଁ ପାରେ। ତ ନାଟ୍ କରୁଛେଁ ଠିକ୍ ହେ। ଆଜ୍ଞା। ଆଉ ବର୍ତ୍ତମାନ ଆପଣଙ୍କର ଯେନ୍ ମାନେ ପର୍ସନାଲ କାମଟା କାଣା ଏଇ କଲା? ଏକ୍ଚୁଆଲି କଲାକେ ଛାଡ଼ି କରି ଆଜ୍ଞା ପର୍ସନାଲ କାମ ହଉଛେ, ମୁଇଁ ଘରେ ଟିକେ ଚାଷବାସ କାମ କରସି। ଆଜ୍ଞା, ଆଜ୍ଞା। ତ ମୋର୍ ଦାଦା ବି ଗୁଟେ ଅଛନ୍ ଟେଲରିଂ ମାଷ୍ଟରେ। ଆଜ୍ଞା। ତ ମୁଇଁ ବି ଟେଲର ଜାନସି। ଆଜ୍ଞା। ତ ନାଚ ସିଜନଟା ସରିଗଲେ ଏକ୍ଚୁଆଲି ମୁଇଁ ଘରେ ନାଇଁ ରହେ, ବେଶୀ ଖାସ୍ ନାଇଁ ରହେ, ତ ତିରପୁରରେ ଏକା ରହେସି। ଆଜ୍ଞା। କାହିଁକି ନା ସେ ତିରପୁରରେ କମ୍ପାନୀ ଅଛେ, କମ୍ପାନୀରେ କାମ କରସି ମୁଇଁ ଏକ୍ଚୁଆଲି। ଆଉ ନାଚ ସିଜନ ହେଲେ ଏକା ମୁଇଁ ଆଏସି ନା ଗାଁକେ। ତ ଆମର୍ ଦର୍ଶକ ବନ୍ଧୁମାନକେ ଆଉ ଗୋଟେ ସମ୍ବଲପୁରୀ ଶୁଣେଇ ଦିଅନ୍ ଆଜ୍ଞା ଟିକେ। ଆପଣ ତ ସମ୍ବଲପୁରୀ ବହୁତ କରି ଗାଏସନ୍। ଆଜ୍ଞା। ଆଉ ସମ୍ବଲପୁରୀ ମାନେ ଯେନ୍ ଗାଉଛନ୍ ଆଉ ଦର୍ଶକକେ ଯେନ୍ ହସଖୁସରେ ଯେନ୍ ଆପଣ 3:30 ବଜେନ ସମି କରି ସକାଲ ପାଏବାଟା ଯେନ୍ ଦର୍ଶକ ନାଇଁ ଜାଣନ୍। ଆଜ୍ଞା। ତ ଏନ୍ତା ଏନ୍ତା ସମ୍ବଲପୁରୀ ମାନେ ଆପଣ ଗାଏସନ୍, ଆଜ୍ଞା। ତ ଦର୍ଶକ ଦେଖିକରି ପୁରା ଖୁସ୍। ଆଉ ଆପଣଙ୍କର ନାଟ ସରିଗଲେ ବି, ଆଜ୍ଞା। ଆପଣଙ୍କର ନାଁକେ 8 ଦିନ ପଦେ ବି ଝୁମୁଥିବେ, ସେ ଯମୁନା ବାହାଲର କମେଡିଆନ କରୁଥିଲେ ଯେ ବୋଲିକରି ସେ ଭଳିଆ ମାଧ୍ୟମରେ ଆପଣଙ୍କ ଦର୍ଶକ ଝୁରି ମରସନ୍। ତ ସେଇ ପାସେ ସମ୍ବଲପୁରୀ ଗୁଟେ ଆମର ଦର୍ଶକକେ ଶୁଣେଇ ଦିଅନ୍। ତ ବହୁତ ଗୁଡ଼ା ଏନ୍ତା ସମ୍ବଲପୁରୀ ଅଛେ, ଯେନ୍ଟା କି ଦାଦା ମାନେ ମତେ ଫୋର୍ସ କରସନ୍। ଏକ୍ଚୁଆଲି ମୁଇଁ ଗାଇବା ଲାଗି ବହୁତ ଚେଷ୍ଟା କରସି, କାହିଁକି ନା ବହୁତ ଗୁଡ଼ା ଅଛେ, କିନ୍ତୁ ସେ ରିଦମଟା ଟିକେ ଠିକ୍ ନାଇଁ ହେଲେ ଦାଦା, ମୁଇଁ ଏକ୍ଚୁଆଲି ସ୍ଲୋ ବିଟ୍‌ର ସେ ଯେନ୍ ଗାନା ମାନେ, ସଙ୍ଗ ମାନେ ଅଛେ, ସେଟା ଗାଇବା ଲାଗି ଭଲ୍ ନାଇଁ ଲାଗେ ମତେ। ତ ସ୍ପିଡ୍ ଗାନା ହେଥିର୍ ଲାଗି ମୁଇଁ ଗାଏସି, କାହିଁକି ନା ଆମର୍ ଦାସୀ ପିଲାମାନେ ବି ଭଲ୍ କରି ନାଚି ପାରବେ, ଆମକେ ବି ଭଲ୍ ଲାଗ୍ବା ବୋଲିକରି ମୁଇଁ ସ୍ପିଡ୍ ଗାନା ଗାଏସି। ଆଜ୍ଞା। ଯେନ୍ଟା ଆଗେ ଚାଲୁଥିଲା, ଯେନ୍ଟା ଦର୍ଶକମାନେ ପସନ୍ଦ କରିଥିଲେ, ସେ ଗାନା ମୁଇଁ ଟିକେ ଗାଇବାକେ ଚାହୁଁଛେ। ଆଜ୍ଞା, ଆଜ୍ଞା, ନିହାତି, ନିହାତି। ତ ଯେନ୍ଟା ହସି ଦେ ଟିକେ ଲାଇନ୍ ଦେ। ହଁ, ବଢ଼ିଆ ଗୀତ ଆଜ୍ଞା। ଆଜ୍ଞା। नजर मिला के नजर चुराना, दिल तोड़ के चले जाना है। कभी खुशी बन के, कभी आंसू बन के, अच्छा नहीं तड़पाना। नजर मिला के नजर चुराना अच्छी बात नहीं, जो तुम्हें चाहिए उसको सताना अच्छी बात नहीं। ଉଡ଼ି ବାବା! ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସର୍ବା ସୁଟ୍ ବାଲି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସର୍ବା ସୁଟ୍ ବାଲି। ତୋର୍ ଚେହେରା ମନୁ ନାଇଁ ହୁଏ ଭୁଲି, ନାଇଁ, ନାଇଁ, ନାଇଁ ହୁଏ ଆଉ ଦଉଁ ଧରି। ତୋର୍ ଚେହେରା ମନୁ ନାଇଁ ହୁଏ ଭୁଲି, ନାଇଁ, ନାଇଁ, ନାଇଁ ହୁଏ ଆଉ ଦଉଁ ଧରି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସର୍ବା ସୁଟ୍ ବାଲି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସର୍ବା ସୁଟ୍ ବାଲି। ଜିନ୍ ଦିନୁ ତତେ ଦେଖିଦେଲି ଧନ, ଦିଲ୍ ମୋର୍ ଘାୟଲ ହେଲା। ଛମ୍ ଛମ୍ ତୋହର୍ ଗୁଡ଼ର ପାୟଲ, ମନ୍କେ ମୋର୍ କିଣିନେ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଯେହେତୁ ଆମର୍ ଦର୍ଶକ ବନ୍ଧୁମାନକେ ଯେନ୍ ଦୁଇ ପଦ ଗୀତ ବି ଶୁଣାଲେ, ଆମର୍ କଳାକାର ମହକରେ ଯେନ୍ ମହକେଇ ଦେଲେ, ଆଜ୍ଞା। ଦେଲେ, ଆପଣକେ ବହୁତ ବହୁତ ଧନ୍ୟବାଦ, ଦିଲ୍ ସେ ଧନ୍ୟବାଦ। ତ ଆପଣକେ ଆଉ ଗୋଟେ କଥା ମୁଇଁ କହେବି ଆଜ୍ଞା। ଆଜ୍ଞା। ଆପଣ ଯେନ୍ ଇ କେନ୍ ସିଙ୍ଗର, ଆମର୍ ଯେନ୍ ପଶ୍ଚିମ ଓଡ଼ିଶାର ଯେନ୍ ସିଙ୍ଗର ମାନେ ଅଛନ୍, ତ କେନ୍ ସିଙ୍ଗରକେ ଆପଣକେ ବେଶୀ ଭଲ୍ ଲାଗ୍ସି, ଆଉ କେନ୍ ସିଙ୍ଗରର ଗୀତ୍କେ ଆପଣ ଜଲ୍ଦିକେ ମାନେ କ୍ୟାଚ୍ କରିପାରସନ୍? ଆଜ୍ଞା, ଦେଖୁନ୍ ଆଜ୍ଞା, ଆମର୍ ପଶ୍ଚିମ ଓଡ଼ିଶାରେ ଯେତେ ବି ସିଙ୍ଗର ନାଇଁ ଅଛନ୍, ଆଜ୍ଞା। ଇମ୍ପୋର୍ଟାଣ୍ଟ ସିଙ୍ଗର ହଉଛେ ମୋର୍ ଜାନବାରେ, ଆଜ୍ଞା। ମୁଇଁ ତ ଖାସ୍ ଦେସି ରୁକୁ ଦାଦାକେ। ଆଜ୍ଞା, ଆଜ୍ଞା। ନେକ୍ସଟ ହଉଛନ୍ ଆମର୍ ଶାନ୍ତନୁ ଦାକେ। ଏକ୍ଚୁଆଲି ମୁଇଁ ଫଲୋ କରବାକେ ଚାହେଁସି ରୁକୁ ଦାର ଗାନା ମାନକେ। ଆଉ କାହିଁକି ନା ତାଙ୍କର୍ ଗାନା ଏକା ମୋର୍ ଗଲାକେ ସୁଇଟେବଲ୍ ଲାଗ୍ସି ଆଜ୍ଞା। ହେଥିର୍ ଲାଗି ମୁଇଁ ତାଙ୍କର୍ ଗାନାକେ ଟିକେ ଗାଏସି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଆମର୍ ଯେନ୍ ହାସ୍ୟ କମେଡି ମାନେ ଯୋଉ ଅଛନ୍, ଆଜ୍ଞା। ଯେନ୍କେ ଫିଲ୍ମ ଜଗତରେ, ଆଜ୍ଞା। ତ ସେ କମେଡିଆନ ମାନଙ୍କ ଭିତରେ କେନ୍ ଆଜ୍ଞା ଭଲ୍ ଲାଗ୍ସି ଆପଣଙ୍କୁ? ଦେଖୁନ୍ ଆଜ୍ଞା, ଫିଲ୍ମ ଜଗତରେ ଯେତେ ବି କମେଡିଆନ ଅଛନ୍, ଆଜ୍ଞା। ହିନ୍ଦୀ ଭିତରେ ବେଲେ ତ ଆଜ୍ଞା ମତେ ଜନି ଲିଭରକେ, ଆଜ୍ଞା, ବହୁତ, ଆଜ୍ଞା। କମେଡିଆନ ବେଲେ ମୁଇଁ ମାନସି। ଆଜ୍ଞା। ସେମାନେ ଗୁଟେ, ଆଉ ଯେତେ ଓଡ଼ିଆରେ ଅଛନ୍ କମେଡିଆନ ବେଲେ ଆମର୍ ହରି ଦାଦାକେ, ଆଜ୍ଞା। ସେମାନକେ ମତେ ଭଲ୍ ଲାଗ୍ସି। ଆର୍ ଅପେରାରେ ଯେତେ ସିଙ୍ଗର, କମେଡିଆନ ମାନେ ଅଛନ୍, ଆଜ୍ଞା। ଦୟା ଦାଦାକେ ମତେ ଖାସ୍ ଲାଗ୍ସି। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ମାନେ ଆପଣ ମାନେ କେନ୍ ଭଗବାନକେ ଭଲ୍ ପାଏସନ୍? ମାନେ ମାତା କି ଭଗବାନକେ, ସେ କଥା କିଛି କହନ୍। ମୁଇଁ ତ ତାରିଣୀ ମାତାକେ ବହୁତ ଭଲ୍ ପାଏସି। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେ, ଆଜ୍ଞା। ତାରିଣୀ ମାକେ ଯେନ୍ ଆମର ବି ମାତାକେ ଆମେ ବି ଭଲ୍ ପାଏସୁଁ ଆଉ ଟିକେ, ନିହାତି, ବେଶୀ, ନିହାତି। ଖୁସି ଲାଗ୍ସି। ଆଉ ଗୋଟେ କଥା, ଆପଣ ଯେନ୍ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆସିକରି ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ଆପଣଙ୍କର ଆମେ ମାନେ ନାଇଁ ଜାଣବା କଥା କିଛି ଜାଣି ପାରଲୁ। ଆଜ୍ଞା। ତାର ସହିତ ଆମର ଦର୍ଶକ ମାନେ ଜାଣି ପାରଲେ। ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଏପରି ଆପଣ କଳା ଦେଖଉଛନ୍, ଗାଁ ଗାଁରେ ଆପଣ ହସ ଖୁସିରେ ଲୋକକେ ଭରି ଦଉଛନ୍। ଆଉ ଗୋଟେ କଥା, ଗୋଟେ ଲୋକ ଗୋଟେ ଥାପଡ଼ ମାରଲେ କାନ୍ଦି ଦେବା, ଆଉ ହସାବାଟା ମୁସ୍କିଲ ହେ। ଆଜ୍ଞା। ସୁଖରେ ଦୁଃଖରେ ଯାହା ଚିନ୍ତାରେ ଥିଲେ ବି ଗୋଟେ ଲୋକ ଆପଣ ଯେନ୍ ଯାଇକରି ଗାଁ ଗାଁ ହସଉଛନ୍, ଆଜ୍ଞା। ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣକେ ନମସ୍କାର।